ଦେଖୁନ୍, ଆମେ ଆଉଥିଲୁ ବରଗଡ଼ୁ, ଇନୁ କବିତାଟା ଯେନୁଟା ସେନୁ କୁହାହେସି, ଇନୁ କବିତା ଶୁନୁନ୍। ଆଉଥିଲୁ ବରଗଡ଼ୁ ବେଲେ ଇଟାକେ ନୂଆ ଆନିଛେଁ। ଏ ପୁରା ଯେତେବେଲକେ ଆମେ ଚାର୍ ଛକ୍କେ ଆଇଲୁ, ଇଏ ବଏଲା, ଆମେ ପରେ ବିଜୟପୁର ବାଟୁ ଯିମା, ହେ ବାଟୁ କାହିଁ ଯାଉଛ ବଏଲା। ବେଲେ ଏ ତ ଚେଲା ହେ, ତ ଇଏ ନାଇଁ ଜାନିକିରି ବିଜୟପୁର ବାଟେ କେନ୍ତା ଯେନ୍ତା ଯାଉଛନ୍ ହେନ୍ତା ଯିମୁ ନାଇଁ ବଲବା। ବେଲେ ଚେଲାମାନକୁ ବହୁତ ଜିନିଷ୍ ଶିଖାବାର୍ ପଡ଼୍ସି, କିନ୍ତୁ ଏନ୍ତା ଚେଲା ହେଲେ ମୁସ୍କିଲ୍ ହେସି। ବେଲେ ଇଟା ଦେଖୁନ୍, ଇଏ କେଭେ ଆର୍ ମୁନୁଷ୍ ହେବା? କେନ୍ତା ନି ହେବେ? ଇଏ କେଭେ ଆର୍ ମୁନୁଷ୍ ହେବା? ଇଟା ଗୁରୁ ଶିଖଉଛେ। ମୁଇଁ ବଏଲି, ଇଏ ଆର୍ କେଭେ ମୁନୁଷ୍ ହେବା? ହଁ। ମୋର୍ କବିତାର୍ ନାଁ ହଉଛେ, ଇଏ କେଭେ। ଯଦି ସହଲା ରାସ୍ତାକେ ଯଦି ବିଜୟପୁର ବୋଲି ନେବା, ଆର୍ ଇଏ ଆର୍ କେନୁ ମୁନୁଷ୍ ହେବା, ଆର୍ ଇଏ ଆର୍ କେନୁ ମୁନୁଷ୍ ହେବା? ଶିଖେଇ ଶିଖେଇ ଏନ୍ତା ବହୁତଟେ ଚେଲାକୁ ମୋର୍ ଦିନ ତ ଯିବା, ଆର୍ ଏନ୍ତା ଚେଲା ମିଲିଗଲେ ଗୁରୁ ତ ଭୁରଭୁସ ହେଇଯିବା, ଗୁରୁ ତ ଭୁରଭୁସ ହେଇଯିବା, ଆର୍ ଇଏ ଆର୍ କେଭେ ମୁନୁଷ୍ ହେବା, ଆର୍ ଇଏ ଆର୍ କେଭେ ମୁନୁଷ୍ ହେବା? ଲେଖାପଢ଼ା ତ ଯାହା ହେବା ହେବା, ଗୁରୁ ତ ବତେଇ ଦେବା, ବାଟ୍ କାଟ୍ ଯଦି ଗୁରୁ ବତେଇ ବସବା, ଆର୍ ଗୁରୁ ଆର୍ କେନୁ ମୁନୁଷ୍ ହେବା, ଆର୍ ଇ ଆର୍ କେଭେ ମୁନୁଷ୍ ହେବା, ଇ ଆର୍ କେଭେ ମୁନୁଷ୍ ହେବା? ଦିନେ ଇଏ ବିହା ହେଲା ବେଲକେ ତାର୍ ଦେଖିଗଲି ବେଲକେ କହେଲା, ତାକର୍ ଯେନ୍ ଲୋକଟା ସୁରକାର କରିଥିସି, ସେ ସୁରକାରକେ କହେଲା, "ବାବୁରେ, ତୁଇ ନାଇଁ କହେବୁ କିଛି" ବୋଲିକିରି ମନା କଲି ମୁଇଁ, ସେ ନାଇଁ ମାନଲା। ଆର୍ ସେ ସୁରକାରକେ କହେଲା, "ଶୁନ ତ, ମୋର୍ ଗୁଟେ କଥାଟେ ଅଛେ, ସଭେ ତ ଦେସନ୍ ଗାଡ଼ି, ଗାଡ଼ି ଦେସନ୍, କ୍ୟା ଗାଡ଼ି ଦେସନ୍ ଆଜ୍ଞା ମାନେ କହୁନ୍ ତ? ମୋଟରସାଇକେଲଟେ ଦେସନ୍, କିନ୍ତୁ ଇ ବ୍ୟକ୍ତିଟା ବଏଲା ସରକାରକେ ମୋଟରସାଇକେଲ ନାଇଁ ଦେବେ, ସ୍କୁଟି ଗୁଟେ ଦେବେ ବଏଲା।" ବେଲେ ମୁଇଁ ବଏଲି, "ହରେ, ସ୍କୁଟି ଗୁଟେ କାଏଁ ମାଗଲୁ? କେନ୍ତା କରବୁ? ସେ ତ ଟୁକେଲଟେ ଆନୁଛେଁ, କାଲକା ମୋର୍ ବହ, ଆମର୍ ଘରର୍ ବହ ହେବା, ମୋର୍ କନିଆ ହେବା, ଅନେକଟା ମାନ ପାଏବା। କିନ୍ତୁ ମୋଟରସାଇକେଲଟେ ଆନଲେ ସେଟା ଖାଲି ମୋର୍ ହେବା, ଇଟା ତ ଶଙ୍କରର୍ ହେବା। ବେଲେ ସ୍କୁଟି ଗୁଟେ ଆନଲେ ତାର୍ ହେବା, ସ୍କୁଟି ଗୁଟେ ଆନଲେ ତାର୍ ହେବା।" ଏନ୍ତା କଥାଟେ ସେ କହିନେଲା, ଇ ଆର୍ କେନୁ ମୁନୁଷ୍ ହେବା, ଇ ଆର୍ କେନୁ ମୁନୁଷ୍ ହେବା? ସ୍କୁଟିଟା ଯେତେବେଲେ ଧରିକିରି ଯିବା, ସାଙ୍ଗ ସର୍ଦା ବଏଲେ, "ଆରେ ଇଟା ଯୌତୁକ ଦେଲେ, କିବା ମାଇଝି ଗାଡ଼ି କେନ୍ତା ଯୌତୁକ ଦେଲେ?" ବଏଲେ, ତୁମେ ନୁହେଁ ସେ ତୁମେ ଭେବା, ମୁଇଁ ନୁହେଁ ସେ ଭେବା। ଯେନ୍ ସ୍କୁଟିଟା ଆନିଛେଁ ମୁଇଁ, ସେଟା ଖାଲି ତାର୍ଟା ହେବା, ଆର୍ ମୋର୍ଟା କେଭେ ନାଇଁ ହେବା। ମୋର୍ ସ୍କୁଟି ବୋଲିକିରି ସେ କହୁଥିବା, ମୁଇଁ ଗାଡ଼ି ଆନଲେ ମୋର୍ଟା କା'କରି ବୋଲୁଥିବା, ମୁଇଁ ଧରିଗଲେ ମୋର୍ଟା କାଏ ବୋଲୁଥିବା, ମୁଇଁ ବି କହୁଥିମି ମାଇଝିର୍ଟା ହେବା, ମାଇଝିର୍ଟା ହେବା, ଯୌତୁକ ଦେଲାଟା ମାଇଝିର୍ଟା ହେବା, ମୋର୍ଟା କେତେବେଲେ ହେବା? ହେଲେ ସେ ହିସାବେ ସ୍କୁଟିଟା ଯେତେବେଲେ ଧରିକିରି ଯାଇଛେ, ପିଲା ସାଙ୍ଗ ସର୍ଦା ମିଲିଯାଉଛନ୍, ତାର୍ ଉପରେ ମୁଇଁ କହେଲି, ନାଇଁ, ନାଇଁ, ସ୍କୁଟିଟା ଧରିକିରି ଯେତେବେଲେ ଯିବା, ତାର୍ କନିଆକେ ନାଇଁ ନେଇ, ତାର୍ ଦେଢ଼ଶାସ୍କେ ସବୁ ବସଉକିରି ନେଉଥିବା, ବେଲେ ଇଏ କନିଆକେ କେତେବେଲେ ବସାବା, ଦେଢ଼ଶାସ୍କେ ବସଉଥିବା। ଆଜକାଲ ତ ଦେଢ଼ଶାସ୍କେ ବସେଇ ଯାଉଛନ୍ ପିଲାମାନେ, ଦେଢ଼ଶାସ୍କେ ବସେଇକିରି ଯିବା, ଇ ଆର୍ କେଭେ ମୁନୁଷ୍ ହେବା, ଇ ଆର୍ କେଭେ ମୁନୁଷ୍ ହେବା, ଇ ଆର୍ କେଭେ ମୁନୁଷ୍ ହେବା? ମୁଇଁ ବହୁତ ସମୟ ନାଇଁ ନିଏ, ବୁଝଲେ, ଆଉ ମୋର କବିତାକେ ଇନୁ ବିରାମ ଦଉଛେଁ।